ଇ ଦିନ୍ ଆମେ କେବେ ଭୁଲି ନାଇଁ ପାରୁ। କେନ୍ତା ହେଇ ଭୁଲମୁ? ହଁ, ବାକି ଆଜି ଦୁଃଖ ଅଛେ ବଲେ କାଲକେ ସୁଖ ବି ଅଛେ। People are applauding. Let us all wait. ଇ ଭିଡିଓରେ ଦେଖମା ଯେ ଚନ୍ଦ୍ରୟାନ 2 କାଁ କାଜି ଫେଲ୍ କଲା। ଧୱନ ସ୍ପେସ୍ ସେଣ୍ଟରକେ ଏଥିର୍ ଲାଗି ଚୁନାଗଲା ଯେ ଏପିଜେ ଅବଦୁଲ କଲାମ ବହୁତ ପାଖରେ ଇକ୍ୱେଟରରେ ଅଛେ। ଆଉ ଏଥିର୍ ଲାଗି ଯେ ବେଶୀ ହାବା ଆଉ ତେଲ୍ ଦରକାର ତାକେ, ହେଥିର୍ ଲାଗି ନାଇଁ। ସାରାଭାଇରେ ଲଞ୍ଚ ନାଇଁ କରନ୍, ଏଥିର୍ ଲାଗି ଯଦି ଫାଟିଗଲା ବଲେ ବହୁତ ଜଣ ମରିଯିବେ। ସତୀଶ ଧୱନ ଚୁନାଗଲା, ଯଦି ଫାଟିଯିବା ସେ ସମୁଦ୍ରନେ ପଡ଼ିଯିବା, କାକେ କିଛି। ତ ଚନ୍ଦ୍ରୟାନ 3 ସକ୍ସେସଫୁଲ। LMV 3, launch vehicle mark 3, ଆଉ ସାଇଡ୍‌ରେ ଦୁଇଟା ବୁଷ୍ଟର, ଯିଏ ଖାଲି ଉପରକେ ଯିବାର ଲାଗି ବହୁତ ହେଲ୍ପ କରସି ତାଙ୍କେ। ଉପରକେ ଯିବାର ଲାଗି ଇ ଲୋକ୍ ବହୁତ ହେଲ୍ପ କରସନ୍, ଆଉ ଲାଷ୍ଟକେ ସେମାନେ ତଲକେ ପଡ଼ି ଯାଇସନ୍। ଯେନ୍ତା ହି ସେ ଦୁଇ ଲୋକର କାମ ସରବା, ସେମାନେ ଯାଇକରି ତଲେ ପଡ଼ିଯିବେ ସମୁଦ୍ରନେ ଆଉ ଫାଟିଯିବେ। ଇ L110 rocket ତାପରେ ନେଇକରି ଯିବା ଆଗକେ। ଇ ବି ଲାଷ୍ଟକେ ଅଲଗା ହେଇଯିବା, ଆଉ C25 third stage rocket booster ସେ କାମ କରବା। ସବୁ କିଛି ଗୁଟେ କଣ୍ଟ୍ରୋଲରେ ଚାଲିଥିସି, ଆଉ ସବୁ କିଛି କାଲକୁଲେଟର ହିସାବେ କାଲକୁଲେଟ କରାହେଇଥିସି, ଆଉ କିଏନେ କେନ୍ ଜାଗାରେ ସବୁ କିଛି ସବୁ କାଲକୁଲେଟ କରିକି ଲଞ୍ଚ କରାହେସି। ଟାଇମ୍, ଜାଗା ସବୁ ସଫ୍ଟୱେର ଜାଗାରେ ଫିକ୍ସ ଅଛେ। ଇଟା ହେଲା ବିକ୍ରମ ଲ୍ୟାଣ୍ଡର, ଯେନ୍ଟା ମୁନ୍‌କେ ଯାଇକରି ସବୁ ଇନଫରମେସନ ଦେବା। ଆଉ ଇଟା ହେଲା LHVC, ଗୁଟେ କ୍ୟାମେରା ଯେନ୍ଟା ଇସ୍ରୋକେ ସବୁ କିଛି ଡିଟେଲ୍ସ, ଫଟୋ, ଭିଡିଓ ସବୁ ପଠାସି। ସେ ଫାଷ୍ଟ ପୃଥିବୀର ଚାରିଆଡ଼େ କିନ୍ଦ୍ରିବା, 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 ଯେତ୍କି ବେଲ୍ ତକ୍ 100 ଗୁଣନ 100 ନାଇଁ ହେଇଗଲା ତକ୍ ସେ କିନ୍ଦ୍ରିବା। ବିକ୍ରମ ଲ୍ୟାଣ୍ଡର ଆଉ ଅର୍ବିଟର ଦୁଇ ଲୋକ୍ ମିଶି ମିଶିକିନା ଥିଲେ, ସେ ଲୋକ୍ ଅଲଗା ହେଇଯିବେ। ଅର୍ବିଟର ଅଲଗା ହେଲା ପରେ ମୁନ୍‌ର ଚାରିକୁତି କିନ୍ଦ୍ରିବା ଆଉ ଯେତ୍କି ବି ଡିଟେଲ୍ସ ଆଉ ଇନଫରମେସନ ଅଛେ ସବୁ ଇସ୍ରୋକେ ପ୍ରୋଭାଇଡ କରବା। ଇନେ ତ ପହଞ୍ଚିଗଲା, ବାକି ଏବେ ଜାନମା ଚନ୍ଦ୍ରୟାନ 3 ଆଉ ଚନ୍ଦ୍ରୟାନ 2ରେ କାଣା ଅଲଗା ଅଲଗା ଅଛେ। ତ ଗୁଟେ ଅର୍ବିଟରେ ଆସବାର୍ ଠାନେ ମୁନ୍‌କେ ସବୁ କିଛି ଠିକ୍ ଠାକ୍ ଥିଲା, ବାକି ଯେତ୍କି ବେଲେ ପାଖକେ ପହଞ୍ଚିଲା ବେଲେ ତାର ସିଗ୍ନାଲ କଟ୍ ହେଇଗଲା, ଆଉ ଯେନ୍ ଜାଗାରେ ପହଞ୍ଚିବାର ଥିଲା ସେଟା ପହଞ୍ଚି ନାଇଁ ପାରେ। ଯେନ୍ ଲାଇନରେ ଯିବାର କଥା ସେ ଲାଇନରେ ସିଏ ନାଇଁ ଯାଇ, ଆଉ ଚନ୍ଦ୍ରୟାନ 2 ଫେଲ୍ ହେଇଗଲା, ଯେନ୍ଟା କି ଆମର୍ ଦେଶବାସୀ ଲୋକେ ବହୁତ ଖରାପ ଲାଗଲା। ଫାଇନାଲି ଆଉ ଚନ୍ଦ୍ରୟାନ 3 ଲ୍ୟାଣ୍ଡ କରିଦେଲା, ଆଉ ଆମର୍ ଇଣ୍ଡିଆକେ ଗୁଟେ ବହୁତ ସକ୍ସେସଫୁଲ ମିଲଲା, ଆଉ ବହୁତ ଖୁସିରେ ସାଇଣ୍ଟିଷ୍ଟ ମାନେ ସେମାନେ ବି ବହୁତ ଖୁସି, ଆଉ ଆମେ ମାନେ ବି ବହୁତ ଖୁସି।